ହାଏ ଫ୍ରେଣ୍ଡସ୍, ଜୁହାର, welcome to my channel. ଆପଣମାନେ ଥମ୍ବନେଲ୍ରୁ ଜାଣି ସାରିଥିବେ କି ଏଇଟା ମୋର ଫାର୍ଷ୍ଟ ବ୍ଲଗ୍ ଆଏ। ତ ଆପଣମାନଙ୍କୁ ସ୍ୱାଗତ ମୋର ଫାର୍ଷ୍ଟ ବ୍ଲଗ୍ରେ। ଆଜି ମୁଇଁ ବହୁତ ଖୁସ୍ ଅଛେ ଆଉ ମୋର ଖୁସି ଆପଣମାନଙ୍କର ସାଙ୍ଗେ ସେୟାର କରବାର୍ କେ ଏଇ ଭିଡ଼ିଓଟା ବନେଇଛେଁ। ଖୁସିର କାରଣ କହିବାର ଆଗରୁ ମୁଇଁ ଆପଣମାନଙ୍କୁ ମୋର ଇଣ୍ଟ୍ରୋଡକ୍ସନ୍ ଦେବାର୍କେ ଚାହିଁମି। ମୋର୍ ନାଁ ଧରିତ୍ରୀ ବରିହା, ଆମର୍ ଘର ବରଗଡ଼ ଆଉ ଜବ୍ ମୁଇଁ ମାଲକାନଗିରିରେ କରୁଛେଁ। ତ ଆଜିର ମୋର ଖୁସିର କାରଣ ଏଇଟା ଏ ଯେ ଆମେ ଆଜି ଘର ଯାଉଛୁଁ। ଛୋଟରୁ ବଡ଼ ହେଲି, କିନ୍ତୁ ମୁଇଁ ବରଗଡ଼ରେ ଇ ଫଲ୍ ନାଇଁ ଦେଖି। ଏଇଟା କାକେର ଗୋଟେ ଜାତି ଭାଇ ଆଏ। ବଙ୍ଗାଳୀରେ ଏତାକେ ଶସା କହୁଛନ୍ ଆଉ ତେଲୁଗୁରେ ତାର୍ ନାଁ ଦସକାୟା। ତ ସଉକରେ ମୁଇଁ ଇ ବଡ଼ଖା କାକେରକେ ବରଗଡ଼ ନେଇକି ଯାଉଛେଁ। ଯିବାର ଆଗରୁ ଏଇ ଚୁଇମୁଇକେ ମୁଁ ପାଖର ବୁହେନ୍ ଘରକେ ଦେଇକିରି ଯିମି। ଆମର ରିଟର୍ନ ଆସବାର୍ ତକ୍ ଏ ଦୁହେଁ ସେ ବୁହେନ୍ ଘର ନଥିବେ। ଫାଇନାଲି ସବୁ କାମ ସାରିକି ଆମେ ରେଡ଼ି ହେଇଗଲୁ। ଆମେ ଗଲା ପରେ ଆମର ଘରର ଜଗୁଆଲି ମିନ୍ସ ଝିଟପିଟି ମାନଙ୍କର ଲାଗି ମୋର୍ ମା ଗିନାମାନଙ୍କୁ ପାଏନ୍ ରଖିଦେଇଛି, ଶୋଷ ଲାଗଲେ ପିଇବେ ବୋଲି। ଆମର୍ ପାଖର ଆଣ୍ଟି ଘରେ ସେଫ୍ଟି ଫୁଲର ବଗିଚା ଅଛି, ଯେନ୍ଟାକି ଦୂରରୁ ବହୁତ ହି ଆଟ୍ରାକ୍ଟିଭ ଦିଶି ଆଉ ପାଖକୁ ପିସଫୁଲ। ଆମେ ସେନୁ କିଛି ଫଟୋସ୍ ଆଉ ଭିଡ଼ିଓ ବନାଲୁ। ଫେର୍ ଆମେ ଅଟୋରେ ମାଲକାନଗିରି ବସ୍ ଷ୍ଟାଣ୍ଡ ବାହାରି ଗଲୁ। ଫାଇନାଲି ଆମେ ବସ୍ରେ ଆଉ ଆମର ଦୁଇ ମା ଝିଅର ଖୁସି ତ କହିଲେ ନ ସରେ। 12ରୁ 13 ଘଣ୍ଟା ପରେ ଆମେ ଫାଇନାଲି ବରଗଡ଼ରେ ପହଞ୍ଚି ଗଲୁ ଆମର୍ ପଡ଼ାରେ। ବହୁତ ଉସତ ଲାଗୁଛେ, ଏତେ ଦିନ ପରେ ମୁଇଁ ଘରକେ ରିଟର୍ନ ଆସିଛେଁ। ବ୍ଲଗ୍ଟା ମାଲକାନଗିରିରେ ଷ୍ଟାର୍ଟ ହେଇଥିଲା, କିନ୍ତୁ ଏଇଟା ଏଣ୍ଡ ହେବ ବରଗଡ଼ରେ। ଆପଣମାନଙ୍କୁ ଯଦି ମୋର ଭିଡ଼ିଓଟା ଭଲ ଲାଗିଛି ବୋଲେ ଲାଇକ୍ କରୁନ୍, ସପୋର୍ଟ କରୁନ୍ ଆଉ ସବସ୍କ୍ରାଇବ୍ କରୁନ୍। ଜୁହାର, thank you.